ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ଆଉ ସମସ୍ତେ କେନ୍ତା ଅଛନ୍? ଆଶା କରୁଛେ ସମସ୍ତେ ବହୁତ ଭଲରେ ଥିବ। ମୁଇଁ ବି ଭଲ୍ ଅଛେଁ, ଫିଟ୍ ଆଣ୍ଡ ଫାଇନ୍ ଅଛେଁ। ତ ଗାଇସ୍, ଇଟା ଦେଖୁନ୍, ମୁଇଁ ମର୍ଣ୍ଣିଂରୁ ବ୍ଲଗ୍ ଷ୍ଟାର୍ଟ କରୁଥିଲି। ଇନକା ଟାଇମ୍ ହଉଥିଲା 9, 9:30 ଆଡ଼େ। ତ ଇଟା ଦେଖୁନ୍, ଆମେ ସବୁ ରେଡ଼ି ସେଡ଼ି ହଉଥିଲୁ, କାଏଁଯେ କି ଆଜକା ଥିଲା ମୋର୍ ଦାଦାର ବରାତି। ତ ଇଟା ଆମେ ପହଲା ତାହାକୁ ରେଡ଼ି କରୁଥିଲୁ, ତାପରେ ଫିର୍ ଆମେ ସମସ୍ତେ ରେଡ଼ି ହେମୁ। ତ ଇଆଡ଼େ ଦେଖୁନ୍, ଆମର ପାର୍ଲର ବାଲି ସବକେ ରେଡ଼ି କରୁଛେ, ଲେକିନ୍ ତାର୍ ରେଡ଼ି ହେଲା ବେଲେ ସବୁନେ ଯେନ୍କେ ବି ଯିବ ସବକେ ରେଡ଼ି କରବା, ଲେକିନ୍ ତାର୍ ରେଡ଼ି ହେଲା ବେଲେ ଟାଇମ୍ ହେଇଯାଇସି, ସେ ଭଲସେ ରେଡ଼ି ବି ହେଇ ନି ପାରେ। ତ ଇଟା ଦେଖୁନ୍, ଆମେ ସମସ୍ତେ ରେଡ଼ି ରୁଡ଼ା ହେଇ ବି ଗଲୁ। ଆଉ ଏଛେନକା ବରାତି ଲାଗି ସମସ୍ତେ ବାହାରୁଥିଲେ। ଇଆଡ଼େ ଦାଦାର କିଛି ଫଟୋ ସୁଟ୍ ହଉଥିଲା। ତ ଚାଲୁନ୍। ତ ଗାଇସ୍, ଇଟା ଆମେ ବାହାରି ଗଲୁ ବରାତି। ତାରପରେ ଫିର୍ ଇଟା ଦେଖୁନ୍, ଆମେ ଇଟା ବାହାରି ଗଲୁ ଦାଦାକେ ବଟେଇ ସାରିଲା ପରେ। ଆଉ ଗୁଟେ ଗାଡ଼ି ଆଗଦି ଥିଲା, ଚିନି ମୁନ୍ଦ୍ରି ଭାର୍ ଯେନ୍ ଆଘରୁ ନେଇ ଯିସନ୍। ତାରପରେ ଫିର୍ ମୋର୍ ଦାଦାର ବରାତି ଗାଡ଼ି ତାପନେ ଗଲେ। ତାରପରେ ଫିର୍ ଇଟା ଆମେ ବାହାରଲୁ। ଆଉ ଆମେ ସବକର୍ନୁ ଲାଷ୍ଟ ବାହାରିଥିଲୁ, ଲେକିନ୍ ପହଞ୍ଚିଲୁ ଆମେ ସବକର୍ନୁ ଫାଷ୍ଟ। ତ ଆମର୍ ଗାଡ଼ି ପୁରା ଫାଷ୍ଟ ଥିଲା। ତାରପରେ ଫିର୍ ଆମେ ଇଟା ଗଲୁ, ଆଉ ସେନକା ଆମେ ଜାଗା ନି ପାଉଥାଇ, ତ ସେନକା କିନ୍ଦ୍ରି କିନ୍ଦ୍ରି ଲାଷ୍ଟରେ ଆମେ ଜାଗା ପାଇଲୁ। ଆଉ ତାପରେ ଫିର୍ ଆମେ ପହଞ୍ଚିଲୁ ଜମେରା, ଆଉ ଆମେ ଯାଉଛୁ ଜମେରାକେ ବରାତି। ତ ଚାଲୁନ୍। ଆମେ ଅଟକିଛୁ ଇନକା ବୁଢ଼ୀ ପଥର ଯିବା ରାସ୍ତାରେ। ଦେଖୁନ୍, ବରାତି ଗାଡ଼ି ନୁହେଁ ଆସେ, ବାକି ଇଟା ଆମର୍ ଗାଡ଼ିଟା ଫାଷ୍ଟ ଅଛେ, ତ ଇଟା ଆମେ ଆସିକିନା ଅଟକିଛୁ। ବରାତି ଗାଡ଼ି ନୁହେଁ ଆସେ। ଆମେ ଯାଉଛୁ, ଆମର୍ ଭଉଣୀକେ ନେଇକି ଆସିଲୁ। ହଁ। ଆଉ ବଡ଼ପିଲା ପଛେ ପଛେ ଆବାନ। ହଁ। ଇଆଡ଼େ ମୋର୍ ମାଇକେ ଭଲ୍ ଲାଗ୍ବାନି। ତ ଏଛେନ୍କା ଆମେ ଯିମୁ ଆଉ ସେନ ବହୁତଟେ ନାଚ୍ମୁ, ତ ଆପଣମାନଙ୍କୁ ଦେଖାମି। ତ ଭିଡିଓ ପୁରା ଲାଷ୍ଟ ତକ୍ ଦେଖବେ ଆଉ ଏନ୍ଜୟ କରବେ। ତ ଦେଖୁନ୍ କେତେବେଲେ ଆସୁଛନ୍ ବରାତି ଗାଡ଼ିଟା। ତାକର୍ ଫଟୋ ସୁଟ୍ ସୁଟା କିଛି ବହୁତଟେ କିଛି ଥିଲା, ତ ତାପରେ ଲେଟ୍ରେ ବାହାରଲେ, ଆମର୍ ଗାଡ଼ିଟା ଫାଷ୍ଟ ଅଛେ। ତ ଏଛେନ୍କା ଆମେ ଯିମୁ ଆଉ ଦେଖାମି ସେନ୍କେ ଗଲେ। ତ ସେନ୍କେ ଗଲେ ଆପଣଙ୍କ ସେନ କଥା ହେମି। ତ ଭିଡିଓ ପୁରା ଲାଷ୍ଟ ତକ୍ ଦେଖବେ ଆଉ ଏନ୍ଜୟ କରବେ। ଆଉ ଯେନ୍ମାନେ ମୋର୍ ଭିଡିଓକେ ଏତ୍କି ଦୂର୍ ଦେଖଲେ, ଲାଇକ୍ ନାଇଁ କରନ୍, ତ ଯାଇକିନା ପହଲା ଲାଇକ୍ କରିଦଉନ୍। ତ ଦେଖୁନ୍, ଇଆଡ଼େ ଆମେ ଅଛୁଁ ରୋଡ୍ଥି। उड़ीसा में है, अभी उड़ीसा का सीढ़ी निकाल देंगे, चलो। ଏଇ ତ ଓଡ଼ିଶା କି ତ। ତ ଗାଇସ୍, ଆମେ ଏଟା ପହଞ୍ଚି ଗଲୁ। କାଁ କାଁ ଅସୁବିଧା ହେଲା ତୁମକୁ ବାଟେ? एक काम करो चाची, एती बैठ जाओ, दीदी एती बैठ जाओ, मैं उठात हूँ दोनों। अच्छा। तो बजरंग बली। मैं ये देख तो है ना। ମୁଇଁ ଉଲାରି ରଖିଦଉଛେ ଗାଡ଼ି ଭିତରେ। नहीं है, चल, चल। ବାପ ରେ। ତ ଗାଇସ୍, ଇଟା ଆମେ ଫାଇନାଲି ପହଞ୍ଚି ଗଲୁ ଯେନ ଜାଗା ଦେଇଛନ୍ ବରାତି, ଆଉ କେତେ ଘଣ୍ଟା ବାଦ ଆମେ ପାଇଲୁ ଜାଗା। ହଁ, ହଁ। ଯାଅ, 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 ଯାଅ। ତ ଆମେ ବହୁତ ବୁଲି ବୁଲା ଗାଁ କୁପା ତନା ହେଇକିନା ଇଟା ଆମେ ଫାଇନାଲି ପହଞ୍ଚି ଗଲୁ। ଆପଣମାନଙ୍କୁ ମୋର୍ ଦାଦା ସାଙ୍ଗେ ମିଲଉଛେ। और उसके अगल बगल कौन रहता है? मैं रहूँगी। ବେଲେ କେନ୍ତା ଲାଗୁଛେ ଦାଦା? ଭଲ୍ ଲାଗୁଛେ ତ? ଚଲୋ, ଚଲୋ, ଚଲୋ। ତାରପରେ ଫିର୍ ଇଟା ଦେଖୁନ୍, ଆମେ ପହଞ୍ଚିଲୁ ଆଉ ନାସ୍ତା ନୁସ୍ତି କରି ସାରିଲା ପରେ ତ ମୋର୍ ଦାଦାର ଶାଲୀମାନେ ବି ପଲେଇ ଆସିଥିଲେ ନ। ତ ଇଟା ଏନକା କାଠି କରି ଆସିଥିଲେ, ତ କେନ୍ତା କାଣା କଲେ ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ଗଲୁ। ଏଛେନକା ଟାଇମ୍ ହଉଛେ 4, ଭାବି ପାରୁଛ ତ କେତେ ବଜେ? ଲାଗୁଛେ ଗାଇସ୍, ଦେଖୁନ୍। ତାର୍ ପରେ ଫିର୍ ଇଟା ଆମେ ଖାଇ ଖୁଆ କିନା ପଲେଇ ଆସ୍ଲୁ ଘରକେ। ଆଉ ଘରେ ଟିକେ ରେଷ୍ଟ କରି ସାରଲା ପରେ ଇଟା ଦାଦା ଭଉଜୀ ବି ଆସି ଯାଇଥିଲେ ନ, 8:30 ହେଇଥିଲା ନ ଇନ। ଆଉ ଖରା ମାସେ ତ କେହି ବି ବିହା ନି କରବାର୍ କଥା, କାଏଁଯେ କି ଖରା ଲାଗି କିଛି ଏନ୍ଜୟ ବି କରିପାରନି। ଏତେ ଖରା ଦଉଥିଲା ଯେ ଆପଣମାନଙ୍କୁ କାଣା ବତାମି। ତ ଆସିକିନା ଆମେ ଟିକେ ରେଷ୍ଟ କଲୁ, ତାର୍ ପରେ କେତେ ଯେ ଆଗଲେ କହିଦିଅ, ଟାର୍ଗେଟ ବତେଇ ଦିଅ। 5000। ଟଙ୍କାଟେ ବି ନାଇଁ। ଏ ଛାଡ଼ି ଦିଅ ରେ, ଦେବେ। ଆମେ ଅଛୁ କେଁ? ଆମେ ସବୁ ପାର୍ଟିଲୁ। ଚାଲ, ଆଗକୁ ବି 50। 500 तो नहीं होगा। 500 तो नहीं होगा। नहीं होगा, नहीं होगा। 500 दे। ଏ 500 କହୁଛ। ତୁମର ମୋବାଇଲକେ ବନା କରିଦିଅ। ହଜାରେଟା ଚେକ୍ କର, ଅସଲି କି ନୁହେଁ ଯେ, ନକଲି ନୋଟ। ନକଲି ନୋଟ ଉଡ଼ଉଛେ ଖାଲି। କାହାକେ ଏବାରେ 10 ଟଙ୍କା ଲେଖା ନି ହୁଏ ଆଉ। ତାର ବାବା ମାସଟା ଅଛେ। ଚେକ୍ କର ପହଲା। ଦେଖ, ଚେକ୍ କରସି ଦେଖ, ହଁ, ଦେଖ, ଏନ୍ତା କରି। ଏ ବା, ଦେଇ ଦେ ଗୋ, ଦେଇ ଦେ। ଆଉ ଦୁଇଟା ହେଲେ ବାହାର କର। ଆଉ ଦୁଇଟା ଦିଅ। ଏ, ଆଉ ଦୁଇଟା ଦିଅ। ଆଉ ଦୁଇଟା। ଆଉ ଦୁଇଟା ଦେଇଦିଅ ଗଲା। ଆଉ ଯୋଡ଼େ ଦିଅ। ଆଉ ଦୁଇଟା ଦେବ, ଆଉ ଯୋଡ଼େ ଦେ। ଏ କାକି, ତମେ ଯ ତ ଘରେ ବସିଥିବ ଯ। ତମେ ଏନେ କାଁ ଆଉଛ? ତମେ ଏନକେ ଯ। ତମର କାମ ନି ନହେଲେ। ତିନ୍। ପହଲା ଖେଚନି, ପହଲା ଖେଚନି କଲ, ପହଲା ଦି ପାଇଥିଲେ। ରିଭ୍ୟୁ ହେବା। ଇଟା କାଣା ଫ୍ରି ଫାୟାର ଚାଲି? Final decision. ତ ଫ୍ରେଣ୍ଡସ୍, ଆଜି ଲାଗି ବସ୍ ଏତେ। ଫିର୍ ଭେଟମା ନେକ୍ସଟ ଭିଡ଼ିଓରେ। ଯଦି ଭିଡ଼ିଓ ଭଲ୍ ଲାଗିଥିବା ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି କେହି ନି ଭୁଲବେ ଆଉ ନିଜ ନିଜର ଫ୍ୟାମିଲି ମେମ୍ବର ମାନଙ୍କ ସାଙ୍ଗେ ଟିକେ ସେୟାର କରିଦେବେ। Thank you.